ମହାଲିଙ୍ଗ ସ୍କୁଲ ମାଲିକ ଗୋବିନ୍ଦ ସାହୁ ଗିରଫ ଉତାରୁ ସ୍କୁଲନୁ ମୁହଁ ଫିରଉଛନ୍ ଛାତ୍ରଛାତ୍ରୀ। ଛାତ୍ରଛାତ୍ରୀ ସ୍କୁଲକେ ଆସି ନିଜ ନିଜର ଟିସି ଲାଗି ଆବେଦନ କରିଛନ୍। କେତେଟା ଛାତ୍ରଛାତ୍ରୀ ଭଲ୍ ପାଠ ପଢ଼ା ହେଉନାଇଁ ଥିବାର କହୁଥିଲା ବେଲେ ଅଭିଭାବକ କହୁଛନ୍, ପିଲାଙ୍କର ଭବିଷ୍ୟତ ଆର୍ ସୁରକ୍ଷାକେ ନଜରଥି ରଖି ଇଠାନୁ ଟିସି ନେଇଯାଉଛୁଁ। ଏନ୍ତାକି କଲେଜନେ ନିର୍ଯାତନା ଦିଆଯାଉଥିଲା ବୋଲି ଭିଲ୍ କେତେଟା ଛାତ୍ର ଅଭିଯୋଗ କରିଛନ୍। ଶୁନଲା ବେଳକୁ ବହୁତ ଡର ଲାଗୁଛେ। ମୋର୍ ମା ବାପା ବି ନାଇଁ ପଢ଼ାଉଁ କହୁଛନ୍, ଆଉ କଥାବାର୍ତ୍ତା ଶୁନଲାକେ ଇନ ନାଇଁ ପଢ଼ାଉଁ ବୋଲିକରି ଟିସି ନେଇ ଆସିଛେନ୍ କି ଆଜିକା। ଡରି ଯାଇଛନ୍ ଘରେ ବି, ମତେ ବି ବହୁତ ଡର ଲାଗୁଛେ। ଇନ ନାଇଁ ପଢ଼ାଉଁ ମୁଇଁ, ମୋର୍ ମା ବାପା ବି ନାଇଁ ପଢ଼ାଉଁ କହୁଛନ୍। ଆମେ 7 ତାରିଖ ଆସିଥିନୁ ଆଡମିସନ୍ କରି, ଆଉ 8 ତାରିଖ ଘଟଣାନୁ ଶୁନଲାକେ ଟିସି ନେବା କାଜେ ଆସିଛୁଁ ଆଜକା। ଇନ ଷ୍ଟୁଡେଣ୍ଟ ନା ବେଲେ ମନେକର ବଏଜ୍ ଆଣ୍ଡ ଗାର୍ଲସ, ସେମାନକେ କେବେ ମୁହାଁମୁହିଁ କରବାର୍ ଲାଗି ନାଇଁ ଦଉଥାଇ କି ସେମାନର ଲଗେ କିଛି କଥା ହେବାର୍ ଲାଗି ବି ନାଇଁ ଦଉଥାଇ। ମତଲବ ସେ ମ୍ୟାମ୍ ମାନର ସାଙ୍ଗେ, ଝିଅ ମାନର ସାଙ୍ଗେ ମିଶିକରି ଯାଇକରି ଅଣ୍ଡରଗ୍ରାଉଣ୍ଡ ରୁମ୍ ତଲେ ରହିପାରୁଛେ, କିନ୍ତୁ ଜଣେ ପିଲା ଗାର୍ଲସ ସାଙ୍ଗେ କଥା ହେଲେ ତାତେ ମାଡ଼, ନିର୍ଗତିଆ ମାଡ଼, ତାକେ ଲାଇଟ୍‌ରେ, ବାଟ୍‌ରେ, ତାକେ ବାଲ୍ଟି ଫାଲ୍ଟି ପିଟି କରି ତାକେ ନେହେଲା ମାଡ଼ ପିଟା ଯାଉଛେ ସାର୍। ଜଣେ ଷ୍ଟୁଡେଣ୍ଟ ଭୁଲ ବି କରିଛେ ବେଲେ ତାକେ ଏନ୍ତା ତୁଡ଼େ ମାଡ଼ ନାଇଁ ହେବାର୍ କଥା ସାର୍। ଆମେ ନିଜେ ଆଖିରେ ଦେଖିଛୁଁ ଆମେ ଯେ ଷ୍ଟୁଡେଣ୍ଟ ମାନକେ କେନ୍ତା ତୁଡ଼େ ମାଡ଼ ହଉଥିଲା, ଷ୍ଟୁଡେଣ୍ଟ ମାନକେ କେନ୍ତା ଡରେଇ କରି ରଖା ହଉଥିଲା।